ଡାକୁଛନ୍, ଆମରଟା ନି ଶୁନବା? ହେ, ବସିକରି ଡାକଲେ ଶୁନବେ। ହାମା ହେଇଦେ ମୁନ୍ଦରେ ତାର ମନକେ ବାବା। ସତେ ମାମୁ? ମା ଗୋ, ଯୋଡ଼ିଦା ନାଇଁ, ଅଡ଼କେ ଡାକଲେ ଶୁନବେ କେ ମୋର୍ ଡାକ୍? ଧୋବଲଟା କେରେ ଦେଇଦେବୁ ତାର ଆଗ ମୁହେଁ କବଲଉଥିବା ବାବା। ସତେ ଗୋ? ହୋ ଦଇତାରି। ସାମାନ ଦେଖ ରେ। କୃଷ୍ଣ କେଶବ ହରି ମୁରାରୀ, କଂସ ନାସିଲ ତୁମେ କଂସାରୀ। ହୋ ଗିରିଧାରୀ, କଂସ ନାସିଲ ତୁମେ କଂସାରୀ। କୃଷ୍ଣ କେଶବ ହରି ମୁରାରୀ, ଗୋବିନ୍ଦ ବନମାଳୀ କାଲି କରୁଛ ଦୋଳି, କାଳୀର ଦର୍ପ ଚୂର୍ଣ୍ଣ କରିଛ ଢଳି ଢଳି। ବିରାଜି ଅଛ ସର୍ବ କୋଟେ ବିହରି, ହୋ ଦଇତାରି। କୃଷ୍ଣ କେଶବ ହରି ମୁରାରୀ, କଂସ ନାସିଲ ତୁମେ କଂସାରୀ। ମାମୁ, ହେ କରି ମସୁଦାମ ଡାକ, ସାଜିଛ ହୋଇ ମୈତ୍ର, ସାଜିଛ ହୋଇ ମୈତ୍ର। ଏ ଚନ୍ଦନ ବୋଲି ଯାକୁ ପୂଜା, ଏ ତାକୁ ସୁନ୍ଦର କରିଛ, ତାକୁ ସୁନ୍ଦର କରିଛ। ବ୍ରଜରାଜ ରସିକ ଆତଙ୍କେ କାଳେ ଡାକ, ଶୁଣିଛ ଭକ୍ତ ଡାକ, ଯୋଡ଼େ ସାଜିଛ ଗଜ, ବିରାଜି ଅଛ ସର୍ବ କୋଟେ ବିହରି, ହୋ ଦଇତାରି। କୃଷ୍ଣ କେଶବ ହରି ମୁରାରୀ, କଂସ ନାସିଲ ତୁମେ କଂସାରୀ। ଗାଡ଼ଛୁଆ ମୋର୍ ଡାକ୍ କେ ଯେ ଶୁନଲେ ରେ 32 କେଜିଆ? ମା ଗୋ, କିଏ ଗୋ? ମତେ ବୁଢ଼ା ବୁଢ଼ୀ ବୁଢ଼ୀ ଅସ୍କଟାଲେ କେଁ ବୋଲୁଛେଁ? ନାଇଁ, ବୁଢ଼ା ବୁଢ଼ୀ ହେଲେ ଗଲେ ସାମାନ ଠିକ୍ ଅଛେ ରେ ମା, ଶୁନବାର କଥା। ହେ, କେନ୍ତା ପୂଜା କଲୁ ନାଇଁ ଶୁନଲେ? ନା ରେ। ଯେ ଏନ୍ତା ବତରା ଡାକଲେ ଶୁନବେ କେଁ? ମା ଗୋ, କେନ୍ତା ବତରା ଡାକଲେ ଶୁନବେ? ତୁଇ ଜାଣେ ହେଲେ ପାସରିଛୁ ରେ ମା। କାଣା ଗୋ ମାମୁ? ତୁଇ ସେଟା ନି ହଲେଇଥିବୁ। କାଣା ସେଟା ବୋଇଲେ? ସେଟା ଗୋ। ମା ଗୋ, ଘଣ୍ଟି? ଏ ପିତଲର ଘଣ୍ଟି ନି ହଲାବାର ତ ବାବା କେତେବେଲେ ନି କର। ମାମୁ ବା। ମା ଜାନସି ଝିଅର କଥା, ବାପ ଜାନସି ପୁଅର କଥା। ହଏ ପୁତା। ସେଇ ଜଗତ ଜନନୀ ମାକେ ଡାକଲେ ଶୁନବେ। ହଏ। ତମର କଥା ମତେ ସତ୍ ଲାଗ୍ସି ଗୋ, ମକ୍ସିର ଜୁଆଁ। ଏ ମା, ମୁଇଁ ହେନ୍ତା ପିଲା ନୁହେଁ, ତୁଇ ଦେଖୁଛୁ ତ, ମୁଇଁ ସେ ଦା ବାଗୁର ଛାଟଟା, ଆର୍ ମିର୍ଚା ବାଗୁର ସୁତରଟା। ପେନ୍ ବାଗି ନିର୍ମଲ ମଲେ, ଗଡ଼ଛୁଆ ମଲ ମଲେ ଯାଉଛି। ଯେ ମାକେ ଡାକଲେ ଶୁନବେ। ତୁଇ ତ ଘିନି ଦେଲା ବି ଲାଗୁଥିବା। ବେଲେ ମାକେ ଡାକମା ମାମୁ। ହେ ତତେ ମା ବଡ଼ି ଡାକୁଛେ ଗୋ, ହେ ମୋର ଡାକ୍ ନାଇଁ ଶୁନୁଛୁ। ଗାଡ଼ଛୁଆ ତୋର୍ ଲାଗି ନି ଶୁନବା, ନା ତ ଶୁନତେ ନ। ହେ ତତେ ମା ବଡ଼ି ଡାକୁଛେ ଗୋ, ହେ ମୋର ଡାକ୍ ନାଇଁ ଶୁନୁଛୁ। ମୋର ମହଲିଆ ବିଗଡ଼େଇ ଦଉଛେ ହିସାବ କିତାବ। ଆରେ ମୋର୍ ବେଲକେ କାଁ ହେଲା ଯେ ମା ତୁଇ ମନେ ରହିଛୁ। ଜଗତ ଜନନୀ ତୁଇ ଗୋ ମା ତ ସମଲେଶ୍ୱରୀ। ଜଗତ ଜନନୀ ତୁଇ ମା, ମା ତ ମାହେଶ୍ୱରୀ। ହେ ମା ତ ସମଲେଶ୍ୱରୀ, ମା ତ ମାହେଶ୍ୱରୀ। ହେ ମା ତ ଦକ୍ଷିଣ କାଳୀ, ମା ଗୋ ମାହେଶ୍ୱରୀ। କରୁଛେ ଦଇନି। ଏ ଭଗବତୀ ମା ମାହେଶ୍ୱରୀ, ଘେନା କର ମୋର ଦଇନି। ହେ ତତେ ମା ବଡ଼ି ଡାକୁଛେ ଗୋ, ମୋର୍ ଡାକ୍ ନାଇଁ ଶୁନୁଛୁ। ଆରେ ମୋର୍ ବେଲକେ କାଁ ହେଲା ଯେ ମା ତୁଇ ମନେ ରହିଛୁ। ତତେ ମା ବଡ଼ି ଡାକୁଛେ ଗୋ, ମୋର୍ ଡାକ୍ ନାଇଁ ଶୁନୁଛୁ। ଆରେ ମୋର୍ ବେଲକେ କାଁ ହେଲା ଯେ ମା ତୁଇ ମନେ ରହିଛୁ। ଜଗତ ଜନନୀ ତୁଇ ଗୋ ମା ତ ସମଲେଶ୍ୱରୀ। ଜଗତ ଜନନୀ ତୁଇ ମା, ମା ତ ମାହେଶ୍ୱରୀ। ଏ ମା ତ ସମଲେଶ୍ୱରୀ, ମା ତ ମାହେଶ୍ୱରୀ, ମା ତ ସମଲେଶ୍ୱରୀ, ମା ତ ମାହେଶ୍ୱରୀ। ଶୁଣିବୁ ଗୁହାରି। ଗାଛୁଆ ଗିରସ୍କେ ଗାଡ଼ି ଲଗେଇଦେ ରେ, 32 କେଜିଆ। ହେଲେ ହଁ ବୋଲବୁ, ନାଇଁ ହେଲେ ଡବଲ ହେବା ମୋରଟା। ଏ ଭଗବତୀ ମା ମାହେଶ୍ୱରୀ, ଘେନା କର ମୋର ଗୁହାରି। ଏ ଭଗବତୀ ମା ସମଲେଶ୍ୱରୀ, ଘେନା କର ମୋର ଗୁହାରି। ଇ ଗାଁ ଛୁଆ ହେନ୍ତା କରୁଛେ ରେ, ବିଗଡ଼େଇ ଦଉଛେ। ତୋର୍ ରୋଡ ରାସ୍ତା ମୁଇଁ ଗୁନ୍ଦରି ଯାଉଛେଁ ଯେ ଦେଖୁଁ ଦେଖୁଁ, ଦେଖୁଁ ଦେଖୁଁ ବୁଲଛେଁ। ସତେ ହେନ୍ତା ନି ବୋଲ ତ। ତୋରଟା ଜଙ୍ଗଲିଆ ରାସ୍ତା। ଛୁଆ ତୁଇ ଜାନିଛୁ ରେ। ଜନା ପଡୁଛେ ଜଙ୍ଗଲ। ଏ ମହିଷାସୁର ମାରିଲୁ ବୋଲି ମା, ମହିଷାମର୍ଦିନୀ, ମା ତୁଇ ମହିଷାମର୍ଦିନୀ। ଦୁଷ୍ଟକୁ ଦଳନ, ସନ୍ତକୁ ପାଳନ କରୁ ଜନନୀ, ମା ତୁ କରୁ ଜନନୀ। ଏ ହିତ ଲେଖନ କରିଛ ରଞ୍ଚନ, ଏ ହିତ ଲେଖନ କରିଛ ରଞ୍ଚନ, ଶୁଣିବୁ ଗୁହାରି। ବନେ ଅଛେ ରେ। ମତେ ପାରେ ଦି ପାରତି ବୋଧ ନାଇଁ ଲାଗେ। ଏ ଗର୍ଷ କାଁ ହେଲେ ମଲମଲଉଛେ? ଏ ଭଗବତୀ ମା ମାହେଶ୍ୱରୀ, ଘେନା କର ମୋର ଦଇନି। ଏ ଭଗବତୀ ମା ମାହେଶ୍ୱରୀ, ଘେନା କର ମୋର ଦଇନି। ବୁଢ଼ୀ ହେ ଗାଡ଼ସୁଆ। ତୋର ଚୁମକ ଘିଚୁଛେ ଗୋ ମୋର୍ ଲୁହାକେ। ହୋଏ, ଗାଡ଼ି ନା ଥୁଇ ଦେଇଛେ, ଚୁମକ କେ ନି ଘିଚବାରେ ରହି। କମ୍ପାନୀ ଠିକ୍ ଅଛେ, ଘିଚୁଛେ। ମୋର୍ ଚାର୍ ଚକିଆ ନ ମଢ଼େଇ ଦେଇଛୁ ଆରୁ। କମ୍ପାନୀ ଠିକ୍ ଅଛେ ଗୋ ମା, ଘିଚୁ। ମାମୁ, ମୋର୍ ଡାକ୍ ନାଇଁ ଶୁନ, ମେଁ ଜାତେଙ୍ଗା। ଓ ମାଇ ଗଡ୍। ହେଲା ଭାଇ। ନି ହେଲା ବି ଯିମି। ହେଲେ ତ ଜାନବୁ। ହଏ। ଯେ ମୁଇଁ ଯାଉଛେ ନ। ଯିବ ନ? ସତେ ଯିବ? ତୋର ଆଁଖ ଫୁଟୁ। ତୋର ଆଁଖ ଫୁଟୁ, ମୋର୍ ଗୋଡ଼ ଫୁଟୁ। ହଏ। ଯିବ ନ? ହଏ ଗୋ। ଯ ବୁତା, ଟାଟା। Bye bye. I love you. Same to you. I love love you. ହେ ତେରେ ଗାର୍, I hate you. ମୁଇଁ ଯାଉଛେ ନା। ଓଏ ଗୋ ତାର ମା। କାଁ ହେଲା ରେ ତାର ମା? ଗର୍ଷକୁ ତ ଘରର ବାଗି ଲାଗୁଥିବା। ଯେ ନା ଗୋ ମାମୁ। ଓ। ମା ଗଲା ହେଲା ବେଲେ କାଁ ହେଲେ ଡାକଲ? ତମେ କାହିଁ ଆଇଥିଲ? ମା, ଆମେ ଗୁଡ଼ିକେ ଆଇଥିଲି ବାବାର ସେବା କରି। ଯେ ବାବା ତମକେ ଫୁଲ ପ୍ରସାଦ ଦେଲେ? ବାବା ଦେବାଟା ଦେଲେ, ଟିକେ ଥିପେଇ ଦେଲେ। ମାତ୍ର ଟିକେ ଥିପେଇ ଦେଲେ? ହଏ ଗୋ। ଆରେ ହେ ବାବା ନି ହେଲେ କାଁ ହେଲା, ମୁଇଁ ଅଛେ ଇନ ଅରିଜିନାଲ ବାବା। ଶୁଆ, ତତେ କେ ଗାଧବାର୍ ନିଆରେ? ଏ, ଇ ଗୁଡ଼ିର ପୂଜାରୀ ମୁଇଁ। ତୁମେ ତାରିଣୀ ମନ୍ଦିର ପୂଜାରୀ? ବିଦ୍ୟାର ଯେ ତୋର ମୁଡ୍ ଖାଇମି, ତୁଇ ମୋର୍ ଗୋଡ଼ ଖାବୁ, ଅନସ ଗଦର ବିସ୍କିରିଆ ପୋର୍ ମା କନିଆ ହେବା ଯଦି ମୁଇଁ ଗୁଡ଼ିର ପୂଜାରୀ ନି ହେଇତିମି ବୋଲେ। ରହିଖିଆ। ବିଦ୍ୟାଲୟ। ଯେ ମାମୁ ଗୋ। ଓ। ତୁମେ କାଁ ପୂଜାରୀ? କି ଗୁଡ଼ିର ପୂଜାରୀ ମୁଇଁ। ପୂଜା ବେଟ କରସ? ହଁ, ହଁ। କ୍ୟା କରସୁ? ପୂଜା କରସି। ଆରୁ? ଭୋଗ ରାନ୍ଧସି। ଭୋଗ ବାଢ଼ସି। ଆରୁ ତୁମେ କାଁ କରସ? ତୋର ଏନ୍ତା ଟୁକେଲ ମାନେ ଆଇଲେ ପାଏନ୍ ଗଡ଼େ ଗଡ଼େ, ପାଏନ୍ ଗଡ଼େ ଗଡ଼େ ଢାଲସି। ହାତରେ ଗାଡ଼ସୁଆ। ପାଏନ୍ ଢାଲଲେ କାଁ ହେସି ବୋଲ? କାଁ ହେସି? ଛୁଆ ପିଲା ହେସି। ମତେ ହେଲେ ନ କାଣା ହେବା ରେ? ହେଲେ ନ? ଭଗବାନ ଚିହ୍ନିଥିଲେ ନା। ଚିହ୍ନିଥିବେ ଯେ ମୁଇଁ ଜାନୁଛେଁ ଗୋ, ଆର୍ ଗୁଟେ ଦୁଇଟା ହେବା ତା ଯେ। ହଁ, ତୁଇ ଜାନିଛୁ ରେ ଗାଡ଼ସୁଆ। ମାମୁ ଗା। ଓ, ତୋର ପିଣ୍ଡ। ମା ଗଲା ବେଲେ କାଁ ଯେ ଡାକୁଥିଲ? ଏ ମା, ଯିବାଟା ଯିବ, ମନ୍ଦିର କେ ଆଇଥିଲ। ହଏ। ତମର ନା। ଆର? ଆର୍ ତମର ହେଟା। ହେଟା ବେଲେ କାଣା? ହିଟା ଗୋ। ମା ଗୋ, ଗୁଡ଼ିକେ ଯେ ହେଲେ ନା କହୁଛନ୍। ହଏ ବୁଦା, ତମର ନା କାଁ? ଯାହାର ନା ନାଇଁ ତାକର ଗାଁ ନାଇଁ। ତାକର ଗାଁ ନାଇଁ ରେ ମୁଆଁ। ସତ୍ କଥା ମାମୁ। ହଏ। ନା କହି ଦଉଛେ, ଶୁନୁଥା। ଏ ମା, କହିଦେ, ଖୁଲା ଖୁଲି କରି କହିଦେ। ହେ ଜାନି ଜାନି ତୁଇ କେତେ ପଚାରୁ। Yes madam, okay darling, I love you. ଇନା ତେ ପେନ୍ ରୁକି ଦେବୁ। I lover lover you. ସତ ବଲ। ହେ ଜାନି ଜାନି ତୁଇ କେତେ ପଚାରୁ। ହେ ଜାନି ଜାନି ତୁଇ କେତେ ପଚାରୁ ମୋର ମାମୁ। ସୁନା ମାମୁ, ମୋର ଚରଣ ମାମୁ। ଖାତା କ୍ଲୋଜ ନେ କର, ଖାତା କ୍ଲୋଜ। ତୋର ନା କେ ମୋର୍ ନା ସେଟିଂ କରିଦେଇଛ, ଶୁନୁଥା। ହଏ ଗୋ ମା, ତତେ ମତେ ଭଲ୍ ଲାଗ୍ସି ଗୋ। ତତେ ବି ମତେ ହେଲ୍ ଲାଗ୍ସି ରେ ଗଡ଼ସୁଆ। ହେ ଜାନି ଜାନି ତୁଇ କେତେ ପଚାରୁ। ଜାନି ଜାନି ତୁଇ କେତେ ପଚାରୁ ମୋର ମାମୁ। ସୁର ମାମୁ, ମୋର ରସିଆ ମାମୁ। ଟିକେ ମାମୁ, ମୋର ସୁନା ମାମୁ। ମୋର୍ ମା ବାପା ନା ଶୁନୁଥା। ଆଗୋ ସୁରେଶ ଗନ୍ଧର୍ବ ପିତା ଯେ ମୋହର ଗୋ, ମା ମୋର୍ ସୌଭାଗ୍ୟବତୀ। ସୁରେଶ ଗନ୍ଧର୍ବ ପିତା ଯେ ମୋହର ଗୋ, ମା ମୋର୍ ସୌଭାଗ୍ୟବତୀ। ଗୋଲକପୁର ମୋର୍ ଗୋଲକ ବିଷ୍ଣୁପ୍ରିୟା, ନା ଦେଇ ଗଲେ ଦୂତୀ। ରାଧା କୃଷ୍ଣ ସେବାରେ ମୋର ମନ। ଲଣ୍ଡନ 15ଟେ ମୋର କବାର। ନମସ୍କାର। ଭଲେ ଥା। ତୁଇ ମତେ ଜୁହାର କଲା ବୋଲଛୁ। ମୁଇଁ ତତେ ଜୁହାର କରମି କାଁ ରେ, ମା ପର କୁହା। ରେ ଗନ୍ଧରି, ମତେ କୁହା ବୋଲଛୁ ଗଡ଼ସୁଆ ଯେ। ହେ, ହେ, ତୋର ବିଜନେସ କେ। ମୋର ବେପାର କେ କଲ? ଖେଜା ନେଇ ଫିରଉଥିବୁ। ମାମୁ। ଯେ ଆନଲେ ହେନେ ରୁକ୍, ଯେ ଆନଲେ ହେନେ ରୁକ୍। ରାଧା କୃଷ୍ଣ ସେବା ତ ସବେ ସଂସାର ଲୋକ କରସନ୍। ହଏ ହେ, ଲନର ଫନ୍ଦର ଯେନ୍ ବୋଇଲୁ ଯେ ମୁଇଁ ହେଟା କେ। ମା, ଇ ଗୁପ ପରେ ଚଲିଗଲେ ମତେ କେତେ କଥା ପକାସନ୍, ଘାଟେ ପକାସନ୍, ବାଟେ ପକାସନ୍, ଗାଧଲା ଘାଟେ ବି ମୋର କଥା ହେତଉଥିସନ୍। ବୁଆ, ବାଟେ ତୋରଟା ପକାସନ୍। ଦୁତି ଗୁଟେ ସେନ୍ତାଟାରେ ବୋଲଥିସନ୍। ବରବାଦ, ବରବାଦ ହେଇଯିବା ବାଟେ ପକାଲେ ନି ଜାନୁ। ମୁଇଁ ଧାନ କଟାଥି, ଲଟା ଘିଚାଥି, ପହ୍ଲା ଜଗାଥି, ପିଲା ଟୁକେଲ ସେଟିଂ କରାଥି ମୋର୍ ସର୍ଦାର। ବୁଆ, ସର୍ଦାର? ହୁଁ। ତୋର ମେଛା କାଇଁ ଛେ ରେ? ସର୍ଦାର ଘରରେ ଗାଡ଼ସୁଆ। ସର୍ଦାରର ତ ମେଛା ଥିବାର କଥା। ହୁଁ। ତୋର ମେଛା କାଇଁ ଛେ? ଲେଡିଜଟା। ଓ ବୋଲେ ତୁଇ ମାଇଟା। କଲାର ସମାର କେସି ଆଜ୍ଞା 20 କୋଟି ମୁଦ୍ରା ଅର୍ପଣ କରିଛନ୍। ହଏ, ହଏ, ସର୍ଦାର ଏନ୍ ବୋ। ହଏ। ଭଗବାନ ମଙ୍ଗଳ କରୁ ବୋଲନ୍ ଦେବା। ହରି ବୋଲ। ସେ ମାର ଶଙ୍କା ସିନ୍ଦୁର ବଜ୍ର ହୋ ବୋଲନ୍ ଦେବା। ହରି ବୋଲ। କାଣା? ଭ୍ୟାକ୍ସିନ୍ ଆନଛୁ? ଜେ ମା ମଙ୍ଗ ରାଧା କୃଷ୍ଣ ସେବାରେ ମୋର ମନ। ଲଙ୍ଗରା ପନ୍ଦାରାଟେ ମୋର କବାର ଗୋ ମାମୁଁ। ଟିକେ ମାମୁଁ ମୋର ସୁରୁ ମାମୁଁ। ରସିଆ ମାମୁଁ ମୋର ଗେହ୍ଲା ମାମୁଁ। ଏ ମା ଗୋ। ହେନ୍ତା ନି ବୋଲତୁ ନ। ବତା ନ ଖୁଚି ଦେଇଛୁ ମ। ହଏ। ସୁରୁ ମାମୁଁ ମୋର ଟିକେ ମାମୁଁ। ଜାନା ଗା ମାମୁଁ, ମୁଇଁ ସେ କେ ଗୋପପୁର ଦୂତୀ ବୁଢ଼ୀ ଉଦ୍ଧବର ମା। ତମେ ସେ ଦୂତୀ। ମୁଇଁ ସେ ଦୁଇଟାର ମା। ହଏ, ଗର ସମୟ ଏନ୍ତା ହଉଛେ କହେସୁ ଯେ ସେଦିନ ଏନ୍ତା ହେଲା, ଆଚ୍ଛା ବା। ମୋର ନାଁ ଗା ତ ପଚରାଲ ଯେ କହିଦେନି। ମୁଇଁ ତ ତମକୁ କଥାଟେ ପଚରାମି ବୋଲଛେ ଗୋ ମାମୁଁ। ସତ ଗୋ? ବାରିଆଡ଼େ ପୋକ ଟିକେ ଖଟ। ବସମି ଗୋ ମା। ଆଗ ପିଲା, ଏତ୍କି ନି ସାରା ତୁଇ ମତେ କିଏ ଗୁଟେ ଦୂତୀ ଦୂତୀ ବୋଲି ଡାକସନ୍? ତତେ ଆର୍ କିଏ ଡାକବା ରେ? ଗୋପପୁରର ସେ ବାବୁ, ବାବୁ ଆର୍ ମୋର୍ ନାଁ ହଉଛେ ଗାଲେ ଚାବୁ। ହେ ତେରେ ଗାଲ ସମର ପାସ୍କେ ନାଇଁ ଆଇବୁ ଏନ୍ତା ବେଲେ। ସେ ବେଲେ ଗୋ ମା, ଏଭେ ଆର୍ ଚାବୁଛେ କାଁ? ଓହୋ, ଆଘର କାଲର ବୋ। ସେ ଛୋଟ ବେଲେ କେନ୍ତା? ହେ ଡାକକେ ଶୁନିକରି ମତେ ବନେ ନି ଲାଗବାର ଗୋ ମାମୁଁ। କେନ୍ତା ଲାଗୁଛେ? ମା, ମୋର୍ ଛାତି ଧକ୍ ଧକ୍ କରୁଛେ। ଏ ମା, ଧକ୍ ଧକ୍ କରୁଛେ ବୋଲେ ଥୁକ୍ ଟିକେ ଦେଇଦେବୁ, ହାଏ ଲାଗବା। ସତେ କେ? ହେ ମାମୁଁ ଗୋ, ହେ ନିଶା ରାତି ଗୋ, ହେ ମତେ ଦୂତୀ ଦୂତୀ କିଏ ଡାକ୍ ଦେଲା। ରେ ଗାସା ସୁନତେଲି। ହେଲା ବେଲକେ ମୋଲକେଇ ଦେସୁ। ହେ ମାମୁଁ ଗୋ, ନିଶା ରାତି ଗୋ, ହେ ନିଶା ରାତି କିଏ ମତେ ଡାକ୍ ଦେଲା। ଆର୍ କେ ସେ ବିବ୍ରା ଚାବିର୍ ଲାଗି ହେ ହରିଆନ ହେଇଯାଉଛେ, ଚାବି କେନ ଯେ କହି। ସତେ କେ? ହେ ଗୋ ମାମୁଁ, ମାଇ ଡିଅର ମାମୁଁ, ହେ ନିଶା ରାତି କିଏ ମତେ ଡାକ୍ ଦେଲା। ଆହା। ହେ ମାମୁଁ ଗୋ, ନିଶା ରାତି ଗୋ, ନିଶା ରାତି କିଏ ମତେ ଡାକ୍ ଦେଲା। ହେ ଗୋ ମାମୁଁ, ମାଇ ଡିଅର ମାମୁଁ, ମାଇ ସୁଇଟ୍ ମାମୁଁ, ନିଶା ରାତି କିଏ ମତେ ଡାକ୍ ଦେଲା। ହେ ବିବ୍ରା ତତେ ଦେଖିକିରି ସାଟିସ୍ଫାଏ ହେଇଗଲାନ ରେ। ଡେର୍ ଶଶୁର ବୋଲସି ଯେ ଆମର ସେମାନେ ଆଇଛନ୍ କାଁ ଗା, ଆଉ ଶାନ୍ତା ବୋଲଛନ୍। ମାମୁଁ ଗୋ, ହେ ମାମୁଁ ଗୋ, ନିଶା ରାତି ଗୋ, ନିଶା ରାତି କିଏ ମତେ ଡାକ୍ ଦେଲା। ହେ ଗୋ ମାମୁଁ, ମାଇ ଡିଅର ମାମୁଁ, ମାଇ ସୁଇଟ୍ ମାମୁଁ, ନିଶା ରାତି କିଏ ମତେ ଡାକ୍ ଦେଲା। କିଏ ରେ? କୁଟୁ ପତର ଉଡୁଥା। ଧରପୁର ଗୁଣ ଚିଟକୁଥା। ହଁ। ଏ ନନି କଲକତି। କାଁ ହେଲା ଗା? ସପନ ଭେଟସୁ ଅଧ ରାତି। ସତ ବାଲା। ଦେଖ ଗୋପାର ଦୂତୀ ବୁଢ଼ୀ ଗୋ, ଉଡ଼ି ଯିବା ତୋର ବାଲ ଖୁପା। ମୁଲା ନାଇଁ। ମଠିଆ ଭିତରେ ଶୌଲ। ହଁ। ଆଁଖ୍ ଠରା ଠୁରି ଗୁପ୍ତ କଥା ଦୂତୀ ବୁଢ଼ୀ ଗୋ, ନି କହେବ ବଉଲ ବଏଲା। ମା ଗୋ, କେନ୍ତା ବତରେ? ଆମର ଶାନ୍ତା କାଁ ବୋଲବା? କାଁ ବୋଲବା ହାଦେ? ତିନଟା ଧାଙ୍ଗରି, ଚାରଟା ଧାଙ୍ଗରି, ତାର ଭାଟି ସାରା ବୁତଲ ଧର, ତୋର ଝରା ଗୁନା ତଲକେ ତଲ, ତଲକେ ତଲ ବୋଲବା। ଗାଡ଼ସୁଆ ସତେ କହେବେ, ସାମାନ ବି କହେସି ରେ। ବିଦ୍ୟାର ଯୋ କହେବା। ଯଦି କହେଲା କି ନି ମାମୁଁ, ମୁଇଁ ତ ଧୁତି ସବୁଦିନ ଲାଗି କାଚମି, ଆର୍ ଯଦି ନି କହେଲେ ମୋର୍ ଶାଢ଼ୀ କାଚବୁ ସବୁଦିନ ଲାଗି। ମଶା ମାରସି। ମଶା ମାରବା କେରେ ରହି ଖିଆ। ବିଦ୍ୟାର ଆମର ଶାନ୍ତା କହେବା। ବହୁତ ଆଘ। କେଇଛେ ରେ ଗାଡ଼ସୁଆ, ସୋର୍ କେ ସୁତନି ଆଉ ମକ୍ସିର ଜୁଆ ବୁତଲ ନିନ? ଝରୁଛେ ଭାଇ। ତୋର ଶ୍ୱଶୁରର ଇଜ୍ଜତ ଟିକେ ତୋର ଗୁରୁ ବୁଢ଼ା ର। ପହଲାଟା ପିଛଲି ଗଲେ ତ ଯିବା। ହଁ, ଏ ତୋର ମାନ୍ଦଲ ଖରାପ ଅଛେ କେଁ? ହଏ, 2 ନମ୍ବର ଗିୟର ନେ ପଡଲେ ଗାଡ଼ି ମୌସମ ବତାବା। କହି ଦେଖୁ ସୁନବେ ସବେ ଆଜ୍ଞା ମାନେ ଯେତେ 2 ନମ୍ବର ଗିୟର ପଡଲେ ତାର ଗପା ଗପ, ଗପା ଗପ ଲାଗିଯିବା। ସେଇ ସଚୀପତି ମା, ଡାକୁଛନ୍ କେ ଦୂତୀ ଦୂତୀ ଗୋ, ଆର ପଡ଼ିଛେ କେ ବିପତ୍ତି। ଅବା ବରୁଣ କୁବେର ମା, କିବା ପାତାଲେ ବାସୁକି ଗୋ, ଡାକୁଛନ୍ କେ ଦୂତୀ ଦୂତୀ, କେନ୍ତା କରି କେନକେ ଯିମି? ଆହା, ଦେଖ ରେ, କରି କେନକେ ଯିମି? ମତେ ଲାଗୁଛେ ବନା, ଲାଗୁଛେ ବନା। ଗର୍ସା ମତେ ଦେଖଲେ ମଲମଲଉଛେ ନ। ତୁଇ ତ ହଲି ଦେସୁ ଗୋ ମା। ହେ ମାମୁ ଗୋ, ନିଶା ରାତି ଗୋ, ନିଶା ରାତି କିଏ ଡାକସି କଲେ କଲେ। ହେ ଗୋ ମାମୁ, ମାଇ ଡିଅର ମାମୁ, ମାଇ ସୁଇଟ ମାମୁ, ନିଶା ରାତି କିଏ ଡାକସି କଲେ କଲେ। କିଏ ରେ ବାପ ମଲା ଦିନେ ପୁଅର ଦଶା। ହେ! ବାପ ମଲା ଦିନେ ପୁଅର ଦଶା। ସତେ ଗୋ। ରାଣୀ ମେହେଜିରି ବନ୍ଦନା ବସା। ଛାଡ଼ି ଦେ। ଦିଅରର ସଙ୍ଗେ ବାଇ। ହେ! ଲଙ୍କାଗଡ଼ର ବଙ୍କା କଥା, ଦୂତୀ ବୁଢ଼ୀ ଗୋ ଚମକି ଚାଲବୁ ନେଇ ବେଲା। ଡାୟଲଗ ମାରୁଥିବୁ, ବୁଝାବାର କେପାସିଟି ଥିବାର କଥା। ନାଇଁ ବୁଝଲ? ଆରେ ବାପ ମଲା ଦିନେ ପୁଅର ଦଶା। ଆରେ ବାପ ମଲା ଦିନେ ପୁଅର ଦଶା। ହଏ ଗୋ। ପହଲା ଇନ୍ଦ୍ରଜିତ ମରସି। ହଁ। ଇନ୍ଦ୍ରଜିତର ଦଶା ଦିନେ ଦିନେ ରାବଣ ବୁଢ଼ା ମରସି। ସତେ। ବିଭୀଷଣ କାହାର ପକ୍ଷେ ଥିସି? ରାମ ମହାପୁରୁ ପକ୍ଷେ। ରାମ ମହାପୁରୁ ପକ୍ଷେ। ତୁଇ ଯେତେ ବି ଭାଇ ଭାଇ ଦୁଶମନି ହେଇଥା। ହଁ। ଗୁଟେ ଭାଇକେ ଯଦି ଝନେ ପିଟୁଛେ, ତୁଇ ସହି ପାରବୁ? ଦେଖୁଥିବୁ କେଁ ହୋ? ହେ ରକତକେ ରକତ ଏକା ଚିଆଁସି। ଯେତେବେଲେ ରାମ ଭଗବାନ ରାବଣ ବୁଢ଼ାକେ ମାରି ଦେସନ୍, ବିଭୀଷଣ କାଁ ବୋଲୁଥିସି? କେଁ ବୋଲଛେ? ହେ ପ୍ରଭୁ, ମୁଇଁ ରାମ ଭଗବାନ ସାଙ୍ଗେ ସାଙ୍ଗ ହେତି ନେଇ। ଇଆଡ଼େ ମୋର୍ ବଡ଼ ଭାଇର ଜୀବନ ଯାତା ନେଇ। ଆରେ? ଦେଖି ଦଉଛେ ମନ୍ଦୋଦରୀକେ। ହଁ। ହେ ଚଣର ଲିପଷ୍ଟିକ ଆର୍ ଗୁଡ଼ର ଅଲତାକେ। ହଏ। ଯେ କାଁ ହେଇଗଲା ଗାଡ଼ୁସୁଆ? ଇ ବୟସେ ଦେଖ ତ ରେ, ମୋର୍ ବହୁ ରାଣୀ ଅବସ୍ଥା ହେଇଗଲେ। ମୋର୍ ବହୁ ନେ ମୁଇଁ ହେଲେ ଘା ଏଡଜଷ୍ଟ ହେତି କାଁ ଗା? ଏଡଜଷ୍ଟ। ତି ବହୁ ରସିଆ ନି ହରେ ରହି, ରସିଆ ହୋ। ଏ ମା, ଝାରର ଯେ ମହୁ ଆର୍ ଘରର ଯେ ବହୁ ବଏଲା। ବିଦ୍ୟାଲୟ ଗୋ। ଖିଆ କାଁ ହେଲେ ଏନ୍ତା ହଉଛେ ରେ, 32 କେଜି? ମୁଇଁ ହେନ୍ତା ପିଲା ନୁହୁ ଏ ଗୋ। ମାମୁ ଗୋ, ଗାନା ଦୁସରା, ଟାଇମ ହେଲା ଦୁସରା। ଏ ମା, ଚାଲି ବସ। ଚାଲି ବସ, ମୁହଁ କରା ହେବା।